ଗୁଡ୍ ମର୍ଣ୍ଣିଂ ଡିଅର୍ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କ ଦୟାରୁ ଭଲସେ ଥିବେ। ମୁଇଁ ରିନା, ମୋର୍ ଚ୍ୟାନେଲ୍ ରିନା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଦେଖୁନ୍, ଇଟା ଆମେ ବାହାରି ଯାଇଛୁଁ। ମୋର୍ ଜେଠାନ୍‌ର ଦା ତ ଖରାପ ହେଇଯାଇଛନ୍। ଆଜି ତାକର୍ ଗଙ୍ଗା ଭୁଜି ଅଛେ, ସେନ୍‌କେ ଇଟା ଯାଉଛୁଁ ଆମେ। ଯଦି ହେବା ବେଲେ ସେଟା ବି ସେୟାର କରମି, ଆରୁ ବାଟୁ ଘାଟୁ ଟିକେ ଟିକେ ତାର୍‌ମାନେ ଯେନ୍‌ଟା ହେବା ସେୟାର କରମି। ଯଦି ସମ୍ଭବ ହେବା ସେନଟା ସେୟାର କରମି। ବାକି ସମସ୍ତଙ୍କର୍ ମନ୍ ଦୁଃଖ ଥିଲେ ତାର୍‌ମାନେ ତ ଏନ୍ତା ଜିନିଷ୍ ମାନେ କରି ନି ହୁଏ। ଆଉ ଇ ଲୋକକେ ବି ଖରାପ ଲାଗ୍‌ସି ଭିଡ଼ିଓ ମାନେ କରବାର୍ ଲାଗି। ହେଥିର୍ ଲାଗି ମୁଇଁ ସେଟା ଯଦି ହେବା ବେଲେ ସେୟାର କରମି, ଆଉ ନି ହେଲେ ନି ବି ସେୟାର କରେ, ଯେହେତୁ ଏନ୍ତା ଜିନିଷ୍ ମାନେ ତାର୍‌ମାନେ ସଭେ ସେୟାର କରବାର୍ ଲାଗି ପସନ୍ଦ ନି କରନ୍। ଦେଖୁନ୍, ମୋର୍ ସାନ ଛୁଆ ଇଟା ବାହାରି ଗଲାନ। ଆଜ୍ଞା ଇଟା ତାଲା ଦଉଛନ୍। ଆମର୍ ଗାଡ଼ିଟା ଇଟା ରାସ୍ତାରେ ଅଛେ। ମୋର୍ ଦେରେନ୍ ଘରେ ଆଉ ଆମେ କରି ଇଟା ଏକା ସାଙ୍ଗେ ଯାଉଛୁଁ ସିଲେଟପଡ଼ାକେ ଦୁଆର ଉତରି। ମୋର୍ ଜେଠାନ୍‌ର ତାକର୍ ଦାଦା ଖରାପ୍ ହେଇଯାଇଛନ୍, 12 ଦିନ୍ ହେଇଗଲାନ ଆଏଜ୍‌କା। ସେନ୍‌କେ ଇଟା ଆମେ ଯାଉଛୁଁ। ଆଉ ବେଶୀ କିଛି ଇଆଡ଼ୁ ସିଆଡ଼ୁ ସୁଟିଂ ନାଇଁ କରିନ ମୁଇଁ। ଇଟା ଖାଲି ତାର୍‌ମାନେ ରାସ୍ତାରଟା ଟିକେ ଗ୍ରୀନ୍ ଗ୍ରୀନ୍ ଲାଗ୍‌ଲା, ହେଥିର୍ ଲାଗି ଆପଣମାନକର୍ ସାଙ୍ଗେ ଇଟା ମୁଇଁ ସେୟାର କରିଛେଁ। ଇନେ ଆମେ ଇଟା କଥାବାର୍ତ୍ତା ହେଇକରି ଯାଉଥିଲୁଁ, ବାକି ନିକେ ଗୀତ ଲଗା ହେଇଥିଲା। ଗାଡ଼ିରେ ଗଲା ବେଲ୍‌କେ ଦେଖବେ ତ ଗୀତ ତାର୍‌ମାନେ ନି ଲଗାଲେ ବି ତାର୍‌ମାନେ ଜର୍ଣ୍ଣି କଲା ବେଲ୍‌କେ ଭଲ୍ ନି ଲାଗେ। ଭଜନ୍ ମାନେ ଲଗା ହେଇଥିଲା। ଯେନ୍ ହଉ ତାର୍‌ମାନେ ଭଜନ୍ ହଉ କି ହିନ୍ଦୀ ଗୀତ୍ କି ସମ୍ବଲପୁରୀ ଗୀତ୍ ଯେନ୍‌ଟା ହଉ, ନି ବାଜଲେ ନିକେ ତାର୍‌ମାନେ ଜର୍ଣ୍ଣି କଲା ବେଲ୍‌କେ ବୋର୍ ଲାଗ୍‌ସି ଗୀତଟା ବାଜୁଥିଲା ବେଲେ, ହେଥିର୍ ଲାଗି ମୁଇଁ ସେନର୍ ସାଉଣ୍ଡଟା ମ୍ୟୁଟ୍ କରିଛେଁ। ଦେଖୁନ୍, ଆମର୍ ପରୀ ଦୁଇଟା ଇଟା ଲଲିପପ୍ ଚାଟୁଛନ୍। ପ୍ରିୟା, ଦେଖୁନ୍, ପ୍ରିୟା ବି ଇଟା ଲଲିପପ୍ ଚାଟୁଛେ। ହେଟା ହାଏ ଟିକେ କର୍ ବୋଇଲି ଯେ ହେଟା ହାଏ କରୁଥିଲା। ଇମାନକର୍ ଖାନା ପିନା ଚାଲିଥିସି ନ, ଯେନ୍‌କେ ଗଲେ ବି ତାର୍‌ମାନେ ବୁଚକା ବୁଚକା ଖାଇତେଲ୍ ଯିବେ। ରୋଡ୍ ରାସ୍ତାର ଆର୍ କିଛି ନି ଦେଖିନୁ। ଦେଖୁନ୍, ଇଟା ଆମେ ସିଲେଟପଡ଼ାକେ ପହଞ୍ଚି ଆସିଛୁଁ। ଇନେ ଫଲସା ପତର୍ ପୁରା ଲସ୍ ଲସ୍ ହେଇ ଯାଉଥିଲା ବେଲେ ମତେ ନିକେ ତୁଲବାର୍ ଲାଗି ଇଚ୍ଛା ଲାଗୁଥିଲା, ବାକି ନିକେ ଆଜ୍ଞା ଟିକେ ଗାଲି ଗୁଲା ଦେବେ ବୋଇଲି ଆର୍ ତୁମ୍ ପଡ଼ିଦେଲି। ଏନ୍ତା ଫଲସା ପତର୍ ଦେଖଲେ ମତେ ପୁଡ଼ା ପୁଡ଼ି ଆଇଟମ୍ କରବାର୍ ଲାଗି ବହୁତ୍ ପସନ୍ଦ ଆଏସି। ହେଥିର୍ ଲାଗି ତାର୍‌ମାନେ ମତେ ଖୁସି ଲାଗ୍‌ସି। ଇଟା ଯେନ୍‌ଟା ସିଲେଟପଡ଼ାକେ ଆମେ ଇଟା ପହଞ୍ଚି ଆସ୍ଲୁନ, ରାସ୍ତାର୍ ଭିଉ ପୁରା ବାଟେ ଯେନ୍ ଅଛେ ସେନର୍‌ଟା ଇଟା ସବୁ ମୁଇଁ ଆପଣମାନକର୍ ସାଙ୍ଗେ ଟିକେ ସେୟାର କରିଦେଇଛେଁ। ଦେଗାଁ ସଇଁତଲା ଦେଇକରି ଇଟା ଆମେ ସିଲେଟପଡ଼ାରେ ପହଞ୍ଚି ଗଲୁନ। ପୁରା ତାର୍‌ମାନେ ଘର୍ ଆଉ ବହୁତ୍ କମ୍ ଦୂର୍ ଅଛେ। ସେନର୍‌ଟା ବି ଟିକେ ଟିକେ ଆପଣମାନକର୍ ସାଙ୍ଗେ ସେୟାର କରୁଛେଁ। ମୋର୍ ଜେଠେନ୍‌ର ତାକର୍ ଦା ଯେନ୍ ଖରାପ୍ ହେଇଗଲେ, ଇଟା ତାକର୍ ପୁଅ ଆର୍ ବହ, ଗୁଟେ ପୁଅ ନ ଇଟା, ଆଉ ଇହାଦେ ଆମେ ଇଟା ତାକୁ ଗୋଡ଼୍ ଧୋଉଛୁଁ। ବାକି ଯାକର୍ ଲୋକ୍ ବାକ୍ ଯେତ୍‌କି ସେ ସଭେ ତ ଗୋଡ଼୍ ଗୁଡ଼ା ଧୁଇ ସାରିଥିଲେନ। ଆମେ ଇଟା 12 ଦିନେ ଗଲୁଁ ବେଲେ ଏଟା କପଡ଼ା ଖଣେ ଖଣେ ଦେଇଛୁଁ। ଆଉ ଏନେ ଫୁଲ୍ ଚନ୍ଦନ୍ କରି କରି ଆମେ ଗୋଡ଼୍ ଟିକେ ଟିକେ ଦୁଇ ଜଣକେ ଧୁଇ ଦେଲୁଁ। ମୋର୍ ଦେରେନ୍ ଆଉ ମୁଇଁ କରି ଦୁଇ ଜଣ ଇଟା ଧୁଇଲୁଁ। ଆମର୍ ଇଆଡ଼େ ତ ଏନ୍ତା କରସନ୍, ଅଲଗା, ସମସ୍ତଙ୍କର୍ ଆଡ଼େ ଟିକେ ଟିକେ ଅଲଗା ଅଲଗା କରସନ୍। ଯେନ୍ ଆଡ଼େ ଯେନ୍ତା କରସନ୍ ଆମେ ହେନ୍ତା ହିସାବେ ନିଆ ଉନା କରସୁଁ। 10 ନମ୍ବର୍ ଦିନେ ତ ତାର୍‌ମାନେ ଖାନା ପିନା କିହେ ନି କରନ୍ ତାକର୍ ସିଆଡ଼େ। 11 ନମ୍ବର୍ ଦିନ ବି କିହେ ଖାନା ପିନା ନି କରନ୍। ଆଉ 12 ନମ୍ବର୍ ଦିନେ ଯାଇ ଭୁଜି ହେସି, ଗଙ୍ଗା ଭୁଜି। ସେଥିର୍ ଲାଗି ଇଟା ଆମେ 12 ଦିନେ ଯାଇଥିଲୁଁ। ଆମର୍ ଇଆଡ଼େ ଯେନ୍‌ଟା 11 ଦିନେ ପଟି ଯାଏସି ସବୁ କାମ୍, ଆଉ ଗଙ୍ଗା ଯାଇଥିବେ ବେଲେ ବି 11 ଦିନେ ଏଖା ସବୁ ପଟେଇ ଦେସନ୍ ନ। ତାକର୍ ସିଆଡ଼େ ହେନ୍ତା ନି କରନ୍, 12 ଦିନେ ଯାଇ ସବୁ ପଟାସନ୍। ଗୋଡ଼୍ ଗୁଡ଼ା ଧୁଇ ସାଏଲୁଁ ଆଉ ଇଟା ଖାଏବାର୍ ଟାଇମ୍ ହେଇଯାଇଥିଲାନ। ଦେଖୁନ୍, ଇନେ କାଣା କାଣା ଖାଏବାର୍ ଥିରେ ଦିଆ ହେଇଥିଲା ଯେ ଭଲ୍ ଲାଗୁଥିଲା ସବୁ, ଯେତ୍‌କି ବି କରାହେଇଥିଲା ସବୁ ଭଲ୍ ଲାଗୁଥିଲା। ଆଉ ଇଟା ସମସ୍ତେ ଖାନା ପିନା କରବାର୍ ଲାଗି ବସି ଯାଇଛନ୍। ଜେଣ୍ଟସ୍ ମାନେ ତ ଆଗରୁ ଖାଇସାରିଥିଲେ ନ ଅଧା ତିଆ। ଆଉ ଇଟା ଆମେ ଲେଡିଜ୍ ମାନେ ବସିଛୁଁ, ଆଉ ସେ ସାଇଡ୍‌ରେ ବି ଅଧା ଜେଣ୍ଟସ୍ ବସିଛନ୍। ଭଲ୍ ଲାଗୁଥିଲା ସବୁ, ଯେତ୍‌କି ବି ବନା ହେଇଥିଲା ସବୁ ଭଲ୍ ଲାଗୁଥିଲା। ବାକି ଏନ୍ତା ତାର୍‌ମାନେ ବିହା ବର୍ ପରେ ଯେନ୍ତା ଖୁସି ଲାଗ୍‌ସି ଟିକେ, ତାର୍‌ମାନେ ଔଷଧ ଆନନ୍ଦ ହେଇକରି ଖାଏଲା ପିଲା ବେଲ୍‌କେ ବି ଭଲ୍ ଲାଗ୍‌ସି। ଇଟା ଯେନ୍ କି ଗୁଟେ ଖରାପ୍ ହେଇଯାଇଥିଲେ ନିକେ, ବିଲକୁଲ୍ ତାର୍‌ମାନେ ହେତେ ଖୁସ୍ ନି ଲାଗେ। ଖାଏମା, ନି ଖାଇକରି ଆର୍ ବାଟ୍ ଅଛି କେଁ, ବାକି ହେତେ ଖୁସ୍ ନି ଲାଗେ। ଖାଇ ଖୁଆ ସାରଲୁଁ ଆଉ ଇଟା ଦେଖୁନ୍, ମୋର୍ ନାନୀର ଦିଅର୍ ହେବେ, ଆଉ ଇଟା ଭଉଣୀ ଗୁଟେ, ବେଲେ ଦୁଇ ଜଣ, ଦୁଇ ୱାଇଫ୍ ହଜବେଣ୍ଡ ଇଟା ସେନେ ବସିଥିଲେ ଯେ ଏଟା ତାକର୍‌ଟା ଟିକେ ସୁଟିଂ କରିଥିଲି ମୁଇଁ। ଆଉ ଇଟା ବି ଦେଖୁନ୍, ସଭେ କଥାବାର୍ତ୍ତା ହଉଥିଲୁଁ ଏନେ ବସିକରି, ଖେଚଡ଼୍ ବାଚଡ଼୍ ହଉଥିଲୁଁ ଇଆଡ଼ୁ ସିଆଡ଼ୁ। ଆଉ ବିହାଘରେ ଯେନ୍ତା ଖେଚଡ଼୍ ବାଚଡ଼୍ ହେଇଯାଏସି, ହେନ୍ତା ନି ହୁଏ। ବାକି ଜଷ୍ଟ ଟିକେ ଟିକେ କଥାବାର୍ତ୍ତା ଇନେ ଆମର୍ ଚାଲିଥାଏ ବେଲେ ସେତେବେଲେ ଇଟା ଟିକେ ମୁଇଁ ସୁଟିଂ କରିଦେଇଛେଁ। ପଢ଼ି ପୁଡ଼ା ଗଲୁ ହବା? ତମେ କେତେ ଦିନ ଗଲନ ଗୋ? ତମକେ ତ ଶୁଣ ତ। ଏବେ ସିନା ସ୍କୁଲ ଖୋଲା ଥିଲ, ଦେଖ, ଏବେ ନି। ଏବେ ସିନା ତମର ଛୁଆ ପିଲା ନି। ବୋଧେ ଆଗୁ ଥିଲା କେନ୍ ଛୁଆ ପିଲା? ଛୁଆ ପିଲା ଛାଡ଼ି ଦଗା ଯା ତ। ନାଇଁ ଯା, ମୋର୍ ନାଇଁ ହେତ୍କି ନି, ମୁଇଁ ଜାନିଛେଁ। ଦେଖୁନ୍, ଇଟା ହଉଛନ୍ ମୋର୍ ଭେନେଇ ଏ, ବେଲେ ମୋର୍ ଜେଠାନ୍ର ତାକର୍ ବବାର ପିଲା ଏ। ଇମାନେ ଗୁଟେ ଘରର୍ଟା ମାନେ ସବୁ, ହେଥିର୍ ଆନା ଯାନା ତାକର୍ ଚାଲିଥିସି ନ। ପୁରା ଭିଡ଼ିଓ ଅନ୍ କରିଛୁ? ପଠେଇ ବାବୁ ଘର। କ୍ୟାଠି ପଠାସୁ? ହାଏ ଟିକେ କର ଗୋ। ହାଏ କର ଟିକେ ଟିକେ। ପଛେ ଗଲା ଟିକେ ବାଏ କର୍ମା ନା। ହେଲା କି ବେଟା? ବଢ଼ିଆ ଜାଗା ଅଛି, ଭଲ୍ ଲାଗ୍ସି। କାଇଛେ ଭିଡ଼ିଓ ଟିକେ ସୁଟିଂ କରୁଁ। ଇନେ ରଖି ମାରେ। ଡାକଲେ ଯିବା। କିଡ଼ିରା ଗୋଟେ ଭାଇ ଫିକି। କେଡ଼େ ଛୋଟ ଥିଲା ରେଙ୍ଗଥିଲି। ଏ, ନେ ତାକେ। ନେ ତାକେ। ଭାଇ ବୋଲେ ହଉଛେ ରେ। କିଛି ନି କରେ, କିଛି ନି କରେ। ସେନୁ ହେଇକରି ଇଟା ସଇଁତଲାକେ ଆଇଛୁଁ, ପୁରା ପାଖେ ଅଛେ ନ, ମୋର୍ ନାନୀ ଘରର୍ ଘର୍ ଇଟା ଅଛେ, ପୁରା ରୋଡ଼୍ରେ ଏଖା ଅଛେ, ବେଲେ ସେନ୍କେ ଇଟା ଆମେ ଫେର୍ ଆଇଲୁଁ। ଦେଖୁନ୍, ଇଟା ଆମେ ଇହାଦେ ଇଟା ମୋର୍ ନାନୀ ଘରକେ ଆଇଛୁଁ। ହେଟା କୁକୁର୍ ଭୁକୁଥିଲା, ତାପରେ ବାନ୍ଧଲା ବେଲକେ ଯେ ଆମେ ସଭେ ଆଇଛୁଁ। ସମସ୍ତେ ଡରି ମରୁଥିଲେ କୁକୁର୍କେ, ଆଉ ବାନ୍ଧଲାକେ ହେଟା ସଭେ ଘରକେ ଗଲେ। ଇଟା ଯେନ୍ଟା ମୋର୍ ନାନୀ, ମୋର୍ ଭେନେଇ ଆଉ ମୋର୍ ନାନୀର୍ ବହ ଇଟା ଅଛନ୍ ଇନେ। ଦେଖୁନ୍, କେତେଟେ ମାଖନ୍ ଇଟା ଗଦା ହେଇଛେ। ଛୁଆମାନେ ରହୁଛନ୍ ବେଲେ ରନ୍ଧାବଢ଼ା ତାକର୍ ଚାଲିଥିସି ନ, ହେଥିର୍ ଇଟା ମାଖନ୍ ଗଦା ହେଇଛେ ହେନେ। ଜାଗାଟା ଜୋହରେ ହେବ। ଡେଭିଡ୍ କର, ଡେଭିଡ୍ ବୋଲ। ଡେଭିଡ୍, ଏ ଡେଭିଡ୍, ଡେଭିଡ୍। ନି ଶୁନବା। ଏ ଡେଭିଡ୍, ହେଇ। ଓ, ହ୍ୟାଲୋ। ହେତେବେଲେ ରଡ଼ି ଦଉଥିଲୁ। ଓ, ମିଷ୍ଟର, ମିସେସ୍। ହେତେବେଲେ କହିଲେ, ଏ ଦିଦି ମାନେ ଏସନ୍, ସେ ଛୁଆ ଟୁକେଲ ମାନକୁ, ଛୁଆ ମାନେ। ଛୁଆ ମାନକେ ଯେନ୍ତା କହେସନ୍। ଏ ପିଲା। ପିଲା। ଦେଖୁନ୍, ଇଟା ହଉଛେ ମୋର୍ ନାନୀ ଘରର୍ ରନ୍ଧା ଘର୍ ଏ। ବହୁତ୍ ବଡ଼ଟେ ରନ୍ଧା ଘର୍ ତାକର୍। ଇନେ ତ ଛୁଆମାନେ ବି ବହୁତ୍ଟେ ଅଛନ୍। ତାକର୍ ସ୍କୁଲ୍ ଗୁଟେ ଅଛେ, ସେ ତାର୍ ବାବଦରେ ବି ମୁଇଁ ପଛେ କହେମି। ଇଟା ଦେଖୁନ୍, ଆମର୍ ବହ ଏନି, ଦୀକ୍ଷା ବି ବୋଲସନ୍ ତାର୍ ନାଁ। ଆଉ ସେ ଇଟା ଚା ଚୁଇ କାଣା ବନାବନି କରୁଥିଲା କି, ନାଇଁ, ନାଇଁ, ସରି, କୋଲ୍ଡ ଡ୍ରିଙ୍କସ୍ ମାନେ ଦେବାର୍ ଲାଗି ଇଟା କାଢୁଥିଲା। ଇଆଡ଼େ ଇଟା ଦେଖୁନ୍, ଆମର୍ ଆଜ୍ଞା ଆଉ ମୋର୍ ଦିଅର୍ ଆଉ ମୋର୍ ଭେନେଇ କରି ଇଟା ବସିଛନ୍। ତାଙ୍କର୍ ତ ଶିକ୍ଷା ସମୃଦ୍ଧି ରେସିଡେନ୍ସିଆଲ୍ ସ୍କୁଲ୍ ଅଛେ, ସେଟା ବି ଆପଣମାନଙ୍କର୍ ସାଙ୍ଗେ ସେୟାର୍ କରମି ମୁଇଁ। ଇଟା ଯେନ୍ଟା ସବୁ ବେଡ୍ ମାନେ ପଡ଼ିଛେ, ଇନେ ଝିଅମାନେ ରହେସନ୍। ଦେଖୁନ୍, ଇ ଫଟୋରେ ଯେନ୍ ଅଛେ, ଇଟା ଆମର୍ ଲିପୁ, ଏନି ଆଉ ତାର୍ ଛୁଆ ସମ୍ଭବ। ବେଲେ ତିନି ଜଣଙ୍କର୍ ଫଟୋ ଇଟା ଅଛେ, ତାକର୍ କ୍ୱାର୍ଟର୍ ଇଟା। ସେନଟା ଟିକେ ଟିକେ ଇଟା ମୁଇଁ ସୁଟିଂ କରିଦେଇଛେଁ। ଆଉ ତିନି ଜଣଙ୍କର ଫଟୋ ଭଲ୍ ଲାଗଲା ବୋଲି ହେଟା ମୁଇଁ ଟିକେ ସୁଟିଂ କରିଦେଲି। ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରବେ। ଟିକେ ଅଧେ, ଟିକେ ଥିପେ ଅଧେ ଦେବୁ। ଗୁଡ଼ା, ଗୁଡ଼ା। ଗୁଡ଼ା, ଗୁଡ଼ା। ସିଟ୍ ବୋଇନି। ହେଲୋ କର ଭାଇ, ହେଲୋ କର। ହେଲୋ କର, ହେଲୋ କର। ଘଣ୍ଟେ ତକ୍ ମୋର୍ କୁନୁ ନି ଖାଉଲା। ବସିଥାନ। ଏ ଡେଭିଡ, ଏଇ, ଆଁ କର, ଆଁ କର, ଟିକେ ଆଁ କର। ଆଁ କର। ଆଁ କର। ଆଁ କର ଦେ। ଛୁଆମାନେ ଆସ୍ଲେନ। ଇ ଝିଅମାନେ ମୋର୍ ନାନୀ ଘରର୍ ହଷ୍ଟେଲରେ ରହେସନ୍, ସେମାନେ ପାଠ୍ ବି ପଢ଼ସନ୍। ଆମକୁ ଦେଖଲେ ଯେନ୍ତା ଇଟା ସମସ୍ତଙ୍କୁ ଜୁହାର୍ କରୁଛନ୍। ଦେଖୁନ୍, ଇଟା ପିଲା ଟୁକେଲ୍ ସମସ୍ତେ ଅଛନ୍ ଇନେ ହଷ୍ଟେଲରେ, ସେଟା ବି ଦେଖାମି। ଇଟା ଚାଉମିନ୍ ବନାବାର୍ ଲାଗି ଇଟା ପ୍ରିପାରେସନ୍ ଚାଲିଛେ। ଚାଲୁନ୍ ଆଗ୍କେ ଫେର୍ ଦେଖମା। ବହୁତ୍ ଭଲ୍ ଲାଗ୍ବା, ଭିଡିଓଟା କଣ୍ଟିନ୍ୟୁ କରୁଥାଉନ୍। ତାଙ୍କର୍ ହଷ୍ଟେଲର ଲାଗି ଇଟା ଦେଖୁନ୍ ରନ୍ଧା ଘର୍ ଏ, ଇଟା ବନାବୁନି ଚାଲିଛେ ବେଲେ ବେଶୀ ଭିତରକେ ଆମେ ନି ଯାଇ। ଆଉ ଇ ସାଇଡ୍‌ରେ ଇଟା ଦେଖୁନ୍ କଦଲୀ ଗଛ୍ ଅଛେ, ବହୁତଟେ କଦଲୀ ଫଲିଥିଲା ପୁରା। ମତେ ତ ଦେଖଲାକେ ବହୁତ୍ ଲୋଭ୍ ଲାଗଲା, ବେଲେ ବହୁତ୍ ଭଲ୍ ଲାଗଲା। ଦେଖୁନ୍ କେତେଟେ କଦଲୀ ଫଲିଛେ, ପୁରା କେଣା କେଣା କରି କେତେଟେ କେଣା ଫଲିଥିଲା। ବହୁତ୍ ଭଲ୍ ଲାଗଲା ଦେଖବାର୍ ଲାଗି। ସେନେ ଗୁଟେ ଆମେ ଇଟା ଫଟୋ ସୁଟ୍ କରିଛୁଁ, କେନ୍ତା ହେଇଛେ ଯେ କମେଣ୍ଟ କରବେ। ତ ଆମେ ଆସିଛୁ ସୈତଲା, ଆର୍ ଇଟା କଦଲୀ ଗଛ୍ କେଭେ ନି ମିଲେ, କଦଲୀ ଗଛ୍ ଆମେ, ହଁ, ଆମର୍ ହିଆଡ଼େ କଦଲୀ ଗଛ୍ ନି ନ ବେଲେ ଇନ ଫଟୋ ଫୁଟା ହେନୁ, ସେଲଫି ସେଲଫି ହେନୁ, ଆର୍ ଇନ ବହୁତ୍ ଟି ପ୍ଲେସ୍ ଅଛେ, ବେଲେ ଭଲ୍ ଭଲ୍ ଜାଗା ଅଛେ। ଆର୍ ଦେଖୁନ୍ ଏତେ ଫିଲ୍ଡ, ତାପରେ ହିଆଡ଼େ ଘର୍, ସେନ ଗୁଟେ ଏତେ ବଡ଼ ଡଗି ଅଛେ, ସେନ ଡରି ଡରି ମୋର୍ ବବୁଆ ଖତରା ଏ, ଭିଡିଓରେ ଦେଖବେ। ଚଢ଼ି ଯିବାର ବେଲେ। ବଢ଼ିଆ ଚମକୁଛୁ ବାକି। ଆଉ କେନ୍ତା ଲାଗଲା ଆଜିର ଟ୍ରିପ୍? ଭଲ୍ ତ ଲାଗଲା। ତମକେ କେନ୍ତା ଲାଗଲା କହ? ଆମକେ ଇନକେ ଆସିକରି ବହୁତ ଭଲ୍ ଲାଗଲା। ଲିପଷ୍ଟିକ୍ ଲଗାନି ବଲ୍। ବହୁତ। ଆଉ ମୋର୍ ଲିପଷ୍ଟିକ୍ ମାଖି ମାଖି ପୁରା ସରେଇ ଦେଲାନ। ପୁରା ସରେଇ ଦେଲାନ। କେତେ ବୁଲ୍ ଲିପଷ୍ଟିକ୍ ଲଗାଉଛି ଯେ ଆମର। ଖାଲି ଲାଲ ଲାଲ ଲିପଷ୍ଟିକ୍ ସଙ୍ଗ ଲଗ ଆରୁ ଲିପଷ୍ଟିକ୍ ଲଗ ଖାଲି ତୁମେ। ଠିକ୍ ଅଛେ, ବାଏ। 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 ଆଜିର୍ ବ୍ଲଗ୍‌ଟା ଏତ୍କି ନ ଥାଉ, ଆହୁରି ଦେମି ବୋଲୁଥିଲି, ବାକି ନିକେ ଭିଡିଓଟା ବେଶୀ ଲମ୍ବା ହେଇଯିବା, ହେଥିଲାଗି ଆଜକା ନି ଦିଏନ। ନେକ୍ସଟ ବ୍ଲଗ୍‌ରେ ଆମେ ଶିକ୍ଷା ସମୃଦ୍ଧି ବାବଦରେ ଡିଟେଲ୍ ଜାନ୍ମା, ତାଙ୍କର୍ ଏମଡି ନୁ, ଟିଚର୍ ନୁ, ଆଉ ଛୁଆମାନଙ୍କନୁ ବି ବୁଝ୍ମା। କେନ୍ତା ତାମାନେ ସେ ବଏଜ୍ ହଷ୍ଟେଲ୍ କେନ୍ତା ଅଛେ, ମେସ୍ କେନ୍ତା ଅଛେ, ଇ ସବୁ ଦେଖମା। ଆଜିର୍ ବ୍ଲଗ୍‌ଟା ଏତ୍କି ନ ଥାଉ। ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍ ଅରିନା ସମ୍ବଲପୁରୀ ବ୍ଲଗ୍‌କେ ସବସ୍କ୍ରାଇବ୍ କରବେ। ହଉ, ରହେଲି, ଜୁହାର।